Hey guys, most welcome back to my new vlog. ତ ଆଜ୍ ଆମେ ବାହାରି ପଡ଼ିଛୁଁ ଦେବଗଡ଼। ଆଜ୍ ଦେଖ, ପିଲାମାନେ ଇଆଡ଼େ ଅଛନ୍। ତ ତିନିଟା ଅଛୁଁ ଆମେ, ଗୁଟେ ବାଇକ୍ ନେ ଯାଉଛୁଁ। ତ ଯିମୁ ଏଖେନ୍ ଦେବଗଡ଼। ଦେବଗଡ଼ ନେ ହଉଛେ ଗଣେଶ ପୂଜା। ତ ଦେଖିକିରି ଆଏମା କେନ୍ତା କେନ୍ତା ସଜା ହେଇଛେ, ଆଉ କେନ୍ତା ସବୁ କାଣା କାଣା ପ୍ରୋଗ୍ରାମ ଅଛେ, ଆଉ ମାନେ ସବୁ ଦେଖିକିରି ଆଏମା। ଦେବଗଡ଼ ନେ ବି କାଣା ଅଛେ, ପ୍ରଧାନ ପାଠ ଅଛେ, ତ ସିଆଡ଼େ ବି ବୁଲି ବୁଲା କରି ଆଏମୁ ଭାବୁଛୁଁ। ତ ଚାଲ ଯିମା ଦେଖି, ଆଉ ବହୁତ ମଜା ଲାଗ୍ବା ବ୍ଲଗ୍। ତ ବ୍ଲଗ୍ ଥି ବନି ରହ। ତ ଚାଲ ଯିମା। ତ ଇଟା ଆମେ ଫିଲହାଲ ପଲେଇ ଆସିଛୁ ନ ତିଲେଇବଣି ପାଖକେ। ତ ଯିମା ଚାଲ। ସୋ ଗାଇସ୍, ଇଟା ଆମେ ଚାଲଲୁ ଦେବଗଡ଼, ଆଉ ଦେଖମୁ ଗଣେଶ ପୂଜା, ଆଉ ବହୁତ ମଜା ଲାଗ୍ବା। ତ ବ୍ଲଗ୍ ଥି ବନି ରହ। ସୋ ଗାଇସ୍, ଇଟା ଆମେ ପହଞ୍ଚି ଯାଇଛୁ ଦେବଗଡ଼କେ, ପହଞ୍ଚି ଗଲୁନୁ। ତ ଚାଲ ଦେଖମା କେନ୍ତା ସଜା ହେଇଛେ ବାହାରରେ ଇଟା ଯେ। ସୋ ଗାଇସ୍, ଫାଇନାଲି ଆମେ ଇଟା ପ୍ରଧାନ ପାଠକେ ପଲେଇ ଆସିଛୁନ। ଆଉ ଚାଲ ଦେଖମା ପ୍ରଧାନ ପାଠ କେନ୍ତା ଅଛେ ଯେ। ସୋ ଗାଇସ୍, ମୁଇଁ ତୁମକେ ଦେଖେଇ ଦଉଛେଁ ପ୍ରଧାନ ପାଠ କେନ୍ତା ଯେ। ତ ଚାଲ ଆସ ଯିମା ପ୍ରଧାନ ପାଠ ଦେଖି। ତ ପିଲାମାନେ ପଲେଇ ଗଲେନ। ଦେଖମା କେନ୍ତା ପାଏନ୍ ପଡୁଛେ। लेकिन एक सेकंड यार, ये क्या है? देखो ये। अरे यार, शेर और अरे बाबा! ତ ଗାଇସ୍, ଇଟା ଆମେ ପ୍ରଧାନପାଟ ନୁ ପଲେଇ ଆଇଲୁନ, ଆଉ ଦେବଭାଇ ଅଛେ ପାଖେ। ତ ଏଖେନ୍ ଯିମୁ ଆମେ ପାର୍କ ଆଡ଼େ ଭାବୁଛୁଁ। ତ ଚାଲ ଯିମା ପାର୍କକେ, ଆଉ ପାର୍କ ନେ କେନ୍ତା ଅଛେ ସବୁ ଦେଖିକିରି ଆଏମା। ତ ବ୍ଲଗ୍ ନେ ବନେ ରହ, ଚଲ। ଭଗବାନ ହନୁମାନ ଅଛନ୍ ଇନେକା। ଧର, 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 ମୋବାଇଲ ଧର। ନି କହ, ହେଇଗଲା। ତା ଦେଖ, ହନୁମାନ ମାନେ ଆମର ସିଟ୍‌କେ, ଗାଡ଼ିର ସିଟ୍‌କେ ଛାଡ଼ି ଦୋ। ଦେଖ କେନ୍ତା କରିଦେଇଛନ୍ ଯେ, ରାମ୍ପି ଦେଇଛନ୍ ଏଟାକେ। ଆ ଦେ, ଏଟା ହଉଛନ୍ ହନୁମାନ ମାନେ। ସୋ ଗାଇସ୍, ଆମେ ପ୍ରଧାନପାଟ ନୁ ଫେରଲା ବେଲେ ଆମର ସାଙ୍ଗ ଗୁଟେକେ ଚିଲ୍ ଗୁଟେ ଉଡ଼େଇ ନେଇଯାଇଥିଲା, ତ ଆମେ ଚିଲ୍‌କେ ଏନେ ବାନ୍ଧିକି ରଖିଛୁଁ। ଆ ଦେଖ, ଏଟା ତାକେ ଧରିଛେ ଚିଲ୍‌କେ। अरे बाबा! बाबा! ଏ ବାନ୍ଧିକିରି ଧରିଛେ ତାକେ ଦେଖ, ଏଟାକେ ଉଡ଼େଇ ନେଇଯାଇଥିଲା ଏଟାକେ। ତ ଗାଇସ୍, ଆମେ ପହଞ୍ଚି ଆସିଛୁଁ ପାର୍କକେ, ଆଉ ଦେଖିପାରୁଥିବ କେନ୍ତା ଅଛେ ଯେ, ବହୁତ ବଢ଼ିଆ ସିନ୍ ଅଛେ। ସୋ ଗାଇସ୍, ମୁଇଁ ଇଟା ପାର୍କ ଭିତରେ ଅଛେଁ, ଆଉ ଇନେ ଦେଖିପାରୁଥିବ ଗୁଟେ ହାତୀର ଶୁଣ୍ଡଟା କିଏ ଗୁଟେ ଚୁରେଇକି ନେଇଯାଇଛେ। ଇଟା ଦେଖ, ବିଚରା କେନ୍ତା ଖାଉଥିବା। अरे, ये क्या है भाई? इसका पीछे से दिख रहा है ये। ଦେଖ, ପାଏନ୍ ନୁ ଇଟା ଗୁଟେ ବାହାରି ପଡ଼ିଛେ, ବହୁତ ବଡ଼ ମଛଲିଟେ ଆଁ କରିକିରି ବସିଛେ ଇଟା। ଏ ଦେଖ। अरे बाबा! କି ଖାଇ ଖୁଆ ପକେଇଛେ କାହା କାହାକେ ଦେଖ ତ। କୁରକୁରି ଜରି ଖାଇ ଦେଇଛେ, ହେଥିଲାଗି ଆଁ ହେଇକିରି ଅଛେ। ଇ ଦେଖ ଗାଇସ୍, ଇଟା ହଉଛେ ବଡ଼ ହାତୀଟା ଦେଖ। ବାକି ଇତାର ଦାଁତ ଗୁଟେ ଚୁରେଇ ନେଇଯାଇଛନ୍ ଦେଖ। ଆଏ ଦେଖ, ଦାଁତଟା ଚୁରେଇ ନେଇଯାଇଛନ୍ ଇଟା ହାତୀର। ବାକି ହାତୀଟା ଭଲ୍ ଅଛେ, ବାକି ତାର ଦାଁତଟା ଚୁରେଇ ନେଇଯାଇଛନ୍ ଦେଖ। ଆଉ ଇନେ ଅଛେ ଛୁଆମାନଙ୍କର ଖେଲବାର୍ ଲାଗି କିଛି କିଛି। ଦେଖ ଏରା। ଆଉ ସିଆଡ଼େ ଅଛନ୍ ଆମର ପିଲାମାନେ, ଆଉ ହେନେ ଖେଲୁଛନ୍ ଛୁଆମାନଙ୍କର ବାଗି ସେଟା। ହଁ ଗାଇସ୍, ମୁଇଁ କେନ୍ତା ବଡି ବନାସି ଯେ, ଆଉ ଇଟା ହଉଛେ ଦେଖ, ଇଟାକେ ଟେକିକିରି ଏଖେନ୍ ବଡି ବନାମି, ଆସ ଦେଖ। ये तुमसे ना हो पाएगा बाबू, ये तुमसे ना हो पाएगा। अरे बाबा! बाबा! अरे बाबा! बाबा! ଉଃ। ଦୁସରା ଏଖାନେ ସେ ଦେଖ, 2 ନମ୍ବରଟା। ये पैर को मजबूत करने के लिए है ये। मैं तो कुछ और ही समझ रहा था। ପୁରା ମାରୁଛେ, ବାହାର ମାରୁଛେ। ଚଲ ମାର। ଆରେ, ଗୋଡ଼ ଲାଗି ଯାଉଛେ। ହେନ୍ତା। ଓଃ। କେନ୍ତା ମାରସନ୍ ଆସ, ମୁଇଁ କେନ୍ତା ଧରବ। अरे भाई, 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 भाई। अरे बाबा! ଆଉ ଗାଇସ୍, ପାର୍କ ଭିତରେ ଇଟା ଦେଖି ପାରୁଥିବ, ମନ୍ଦିର ଗୁଟେ ଅଛେ, ବାବା ଚମ୍ପକେଶ୍ୱର ମନ୍ଦିର। ଆଉ ଆମର ପଛ୍ ଆଡ଼େ ଗୁଟେ ଅଛେ, ସେଟା ଗିରି ଗୋବର୍ଦ୍ଧନ ମନ୍ଦିର। ଇଟା ଦେଖ, ବହୁତ ସୁନ୍ଦର ଦିଶୁଛେ। ତ ଚାଲ ଦେଖମା ଆଉ କାଁ କାଣା ଅଛେ ଯେ। ଇଟା ଦେଖ, ଦ୍ୱାରିକା ମାୟା ଲେଖା ହେଇଛେ। ଆଉ ଏନେ ଦେଖ, ଗାଈ ଗୁଟେ ବନ୍ଧା ହେଇଛେ ଦେଖ। ଆଉ ଇ ସାଇଡ୍ ଆଡ଼େ ଅଛେ ଛୁଆମାନଙ୍କର ଖେଲବାରଟା। ଇଟା ଦେଖ ଯେ ଆମେ ହାଡ଼େ ଯାଉନି ବାଗି ଲାଗୁଛେ, ତ ହାଦି ନି ଯାଉଁ, ଆଉ ଯିମା ଏଖେନ୍ ପୂଜା ଦେଖି। ତ ଚାଲ। ସୋ ଗାଇସ୍, ଆମେ ପାର୍କ ନୁ ବାହାରି ପଡ଼ିଛୁନ, ଆଉ ଏଖେନ୍ ଯିମୁ ମନ୍ଦିର ନେକେ, ମାନେ ଗଣେଶ ମୂର୍ତ୍ତି ନେକେ, କେନେ ଅଛେ ଯେ ଗଣେଶ ଭଗବାନ ଅଛନ୍ ଯେ, ତ ସେନକେ ଯିମା ଆଉ ସେନୁ ବ୍ଲଗ୍ କେ ଦେଖମା। ତ ଚାଲ ଯିମା। ଆସି ଯାଇଛୁଁ ଗୁଟେ ମାର୍କେଟ କେ, ଏନେ ବହୁତ ଶସ୍ତା ସାମାନ ମାନେ ମିଲୁଛେ ଦେଖ। ଏଟା ସବୁ 55 ଟଙ୍କା, ଆଉ ଏନେ ସବୁ 150 ଟଙ୍କା, ସବୁ ଏନ୍ତା ଲେଖା ହେଇଛେ ଦେଖ, 400, ସବୁ ପ୍ରକାର ରେଟ୍ ଅଛେ ଏନେକା। ଦେଖ, ସପିଂ ମଲଟା କେନ୍ତା ଅଛେ ଯେ। ତ ଇଟା ଆମେ ଏଖେନ୍ ଭିତରକେ ପହଞ୍ଚି ଆସିଲୁନ। ତ ଦେଖମା ଚାଲ କେନ୍ତା କେନ୍ତା ସବୁ ଅଛେ ଯେ। ଏଇ ସାଇଡ୍ ଆଡ଼େ ଚାଉମିନ ମଞ୍ଚୁରିଆନ ସବୁ ଠେଲା ମାନେ ଅଛେ। ରଜନୀ ଦାଦା ବି ପଲେଇ ଆସିଛନ୍, ଆଉ ଏଖେନ୍ ମାନେ ଏନେ ରହୁଛନ୍ ତ ବୋଲେ ଏନେ ଆମକେ ବୁଲାବେ, ସବୁଆଡ଼େ ଦେଖାବେ, ତ ବହୁତ ମଜା ଲାଗ୍ବା। ତ ଚାଲ, ଯୋ ଗାଡ଼ି ରଖିଦେବ ଯୋ ପହେଲେ। ତ ଗାଡ଼ି ପାର୍କ କରିଦେଲେ ସେମାନେ। ତ ଏଛେନ୍ ଯିମା ଭିତରକେ। ତ ଇଟା ହଉଛେ ଗେଟ୍ ଦେଖ। ଆଉ ଏନେ ଗୁଟେ ଅପରାର ଏଇଟା ପଡ଼ିଛେ। ତ ଯିମା ଭିତର ଆଡ଼େ। ଜୟ ଶ୍ରୀରାମ। ଜୟ ଶ୍ରୀରାମ। ବାବାଙ୍କ ଆଶୀର୍ବାଦର କୃପା ପୁତ୍ରୀ ଚାଲୁଅଛି। ମଟର ତ କୃପା ସଂଗ୍ରହ କରିନିଅନ୍ତୁ ଏବଂ ବାବାଙ୍କ ଆଶୀର୍ବାଦ ଲାଭ କରନ୍ତୁ। ଜୟ ଶ୍ରୀରାମ। ଆଜି ଧଉଳି ଗଣନାଟ୍ୟ ଦ୍ୱିତୀୟ ଦିବସ। ଆଜି ଦ୍ୱିତୀୟ ଦିବସରେ ଆମର ଅଗ୍ରିମ ଟିକେଟ୍ 100%, 100%। ତ ଗାଇସ୍, ଇଟା ଆମେ ଭିତରକେ ପଲେଇ ଆସିଛୁନ, ଇଟା ଦେଖ। ଆଉ ଏଛେନ୍ ଯିମୁ ଭାଉଁରେ ବୁଲିକିରି ଆଇମୁ। ତ ଏଛେନ୍ ଦର୍ଶନଟେ କରିକିରି ଯିମୁ, ଏଛେନ୍ ହାଡ଼େ ବୁଲମୁ ଆଉ। ତ ଇଟା ଆମେ ସାଇଡ୍ ସାଇଡ୍ ଆଡ଼ୁ ବୁଲୁଛୁଁ। ଦେଖ, ଶିବ, ପାର୍ବତୀ ଏଣ୍ଡ ଗଣେଶ ଅଛନ୍ ଇନେକା। ଇଟା ହଉଛନ୍ ବିବେକାନନ୍ଦ, ଦେଖ। ଇନେକା ଜୀବନ ଚକ୍ର ବାବଦରେ ଲେଖା ହେଇଛେ, ଦେଖ ଇଟା। ତ ଫୁରସତ ମିଲଲେ ପଢ଼ି ପକାବ, ଷ୍ଟପ୍ ମାରିକିରି। ଜୟ ଶ୍ରୀ ରାମ। ଦାନବୀର ହରିଶ୍ଚନ୍ଦ୍ର। ଇଟା ହଉଛନ୍ ଶ୍ରୀ କୃଷ୍ଣ। ଇଟା ହଉଛନ୍ ମହାବୀର, ଆମର ହନୁମାନ। ଆଉ ଇଟା ହଉଛେ ଚନ୍ଦ୍ରଯାନ। ଇଟା ସିଢ଼ି ଅଛେ ଉପରେ କରି ଯିବା ଚନ୍ଦ୍ରଯାନ। ଅର୍ ଫାଇନାଲି ଗାଇସ୍, ଅଛନ୍ ଇଟା ମା ପ୍ରଧାନ ପାଟ। ଦେଖ, ପ୍ରଧାନ ପାଟ ବୁଢ଼ୀ ଠାକୁରାଣୀ ମା। ଏ ଦେଖ, ବହୁତ ସୁନ୍ଦର ସଜା ହେଇଛେ ଗାଇସ୍। A few moments later. ଏବଂ ଆମର ଅନ୍ନଭୋଗ ସନ୍ଧ୍ୟା 7ଟାରୁ ଚାଲୁ ହେବ। ବର୍ତ୍ତମାନ ଅନୁରୋଧ, ସମସ୍ତେ ଆସି ଅନ୍ନଭୋଗ ଉପଭୋଗ କରିବେ। ଆମର ପ୍ୟାନେଲ କାର୍ଯ୍ୟ ହେବ। ଧରତି এখন କର ଟିକେ। ସନ୍ଧ୍ୟା 7ଟାରେ ଆମର ଆରମ୍ଭ ହେବ। ଏ ଟୁକେଲଙ୍କର ଚପଲ ଦୁକାନ, କାହିଁ କାହିଁ କେନ୍ ଚପଲ ଦରକାର ହେଲେ କହ, ଦେଇଦେମୁ। ହୋମ୍ ଡେଲିଭରି ହେଇଯିବା। ଏଟା ହଉଛେ ଆଚାର ଦୁକାନ, କାହାକେ କେନ୍ ଆଚାର ଯେ ଦରକାର ଯେ କହ। ସବକେ ବଟେଇ ଦମୁ। A few moments later. ତ ଗାଇସ୍, ଆମେ ପହଞ୍ଚି ଯାଇଛୁଁ ରାଜା ବାସୁଦେବ ମାନେ ହାଇସ୍କୁଲର ପଡ଼ିଆ ଆଡ଼େ ପାଖେ, ଯେନ୍ଟା କି ଦେଖି ପାରୁଥିବ, ଇଆଡ଼େ ଅଛେ ସ୍କୁଲଟା, ଆଉ ଏନେ ପଡ଼ିଛେ ମେଲା କା। ତ ଇଆଡ଼େ ପଲେଇ ଆସିଛୁଁ ଆମେ। ତ ଦେଖମା କେନ୍ତା କେନ୍ତା ଅଛେ ସବୁ। ଏଖେନ୍ ତ ଯାହା ଲାଗୁଛେ କିଛି ଝୁଲି ଝୁଲାକେ କି କିଛି ଏନ୍ଜୟ କରିକେ ନି ଦିଅନ୍ ବୋଲେ, ଏଇଟା ଯାହା ହଉଛେ ରାତି କରବେ। ତ ବୁଲିକିରି ଖାଲି ପଲାମୁ ବାଗି ଲାଗୁଛେ ଆଉ। ତ ଚାଲ ଦେଖମା କାଣା କାଣା ହଉଛେ ଯେ। ତ ଚାଲ। 2 hours later. ତ ଗାଇସ୍, ଆମେ ଇଟା ପଲେଇ ଆସିଛୁନ, ତିଲେଇବଣି ଜାଗାର ପଲେଇ ଆଇଲୁନ। ଆଉ ଦେବଗଡ଼ନୁ ଗଣେଶ ପୂଜା ଦେଖି ଦୁଖା କରି ବହୁତ ମଜା ଲାଗଲା। ତ ବ୍ଲଗ୍ କେନ୍ତା ଲାଗଲା କହବ କମେଣ୍ଟ କରିକିରି। ଆଉ ଭଲ୍ ଲାଗଲା ବୋଲେ ଲାଇକ୍ କରିଦେବ ଚ୍ୟାନେଲ୍କେ, ଆଉ ସେୟାର କରବ, ହେଁ, ସେୟାର କରବା ଲାଗି ନି ଭୁଲବ। ଆଉ ଗୁଟେ କଥା, ସବସ୍କ୍ରାଇବ୍ କରିଦେବ ଚ୍ୟାନେଲ୍କେ। ସୋ ରହିଲି, ତ ଭେଟ ପଡ଼ମା ନେକ୍ସଟ ବ୍ଲଗ୍‌ଥି। ତ ବାଏ ବାଏ।